କଳାହାଣ୍ଡି ଦିନେ ଏତେ ଗରିବ ଥିଲା ଯେ ଜଣେ ମହିଳା ଫନସ ପୁଞ୍ଜି ତାଙ୍କର ଦୁଇଟା ପିଲାକେ ଖାଇବାକେ ଦେବାର୍ ଲାଗି ହେଲେ ସେ ତାଙ୍କର 12 ବର୍ଷିଆ ନଣନ୍ଦକେ 40 ଟଙ୍କାରେ ବିକି ଦେଇଥିଲେ। 1985 ମସିହାରେ ଫନସ ପୁଞ୍ଜିଙ୍କର ଇ ନ୍ୟୁଜ୍ ପୁରା ଦୁନିଆକେ ଆଚମ୍ବିତ କରିଦେଇଥିଲା। ଦେନ୍ ଇଣ୍ଡିଆର ଫର୍ମର ପ୍ରାଇମ ମିନିଷ୍ଟର ରାଜୀବ ଗାନ୍ଧୀ ବାଧ୍ୟ ହେଇଥିଲେ କଳାହାଣ୍ଡି ଭିଜିଟ କରବାର୍ ଲାଗି। ତାପରେ କଳାହାଣ୍ଡି, ବଲାଙ୍ଗୀର ଆଉ କୋରାପୁଟକେ ନେଇକିନା ଗୁଟେ ସେପାରେଟ ଯୋଜନା ଲଞ୍ଚ କରାଯାଇଥିଲା, ଯାହାର ନାଁ ହଉଛେ କେବିକେ ଯୋଜନା, ଯେନେ କି ବହୁତଟେ ଲୋକ୍ ଖାଇବାର୍ ଲାଗି ମୁଠେ ପାଇପାରିଥିଲେ। ଖାଲି ଏତେ ନାଇଁ, ସେ 2016 ମସିହାରେ କଳାହାଣ୍ଡିର ଦାନ ମାଝୀ ଆମ୍ବୁଲାନ୍ସ ସୁବିଧା ନାଇଁ ଥିବାର୍ ଲାଗି ତାଙ୍କ ସ୍ତ୍ରୀର ମଲା ଦେହକେ ଖନ୍ଦେ ବୋହିକିନା 60 କିଲୋମିଟର ଯାଇଥିଲେ। ଆଉ ଇ ନ୍ୟୁଜଟା ପୁରା ଦୁନିଆ ଦେଖିଥିଲା। ଆଉ ରିସେଣ୍ଟଲି ଧର୍ମଗଡ଼ରେ ଗୁଟେ ଗର୍ଭବତୀ ମହିଳାକେ ତାଙ୍କର ଗାଁକେ ଆମ୍ବୁଲାନ୍ସ ନାଇଁ ଗଲା ବୋଲି ଖଟେ 1.5 କିଲୋମିଟର ନେବାକେ ପଡ଼ଲା। ହେଲେ କଥା ଏଇଟା ଯେ କଳାହାଣ୍ଡି ପ୍ରତ୍ୟେକ ବର୍ଷ ଗୁଟେ ଗୁଟେ ଗରିବୀର ସାମ୍ନା କରୁଛେ, ଫିର୍ ବି ସରକାରର ଆଁଖିରେ କାଁ ଯେ ଦେଖା ନାଇଁ ଯାଉଛେ। କଳାହାଣ୍ଡିକେ ନେଇକିନା ଓଡ଼ିଶା ଡେଭଲପ କରାଯାଉଛେ, ହେଲେ ଯେତେବେଲେ କଳାହାଣ୍ଡିର ଡେଭଲପ ନାଁ ଆସୁଛେ ସେତେବେଲେ ଜିରୋ। କଳାହାଣ୍ଡିର ଜମି ମାନକେ ଦିନକେ ଦିନ ବିକି ଦିଆଯାଉଛେ, ହେଲେ କଳାହାଣ୍ଡିର ଡେଭଲପମେଣ୍ଟର ନାଁ ଆସିଲେ ଜିରୋ। ଆପଣମାନଙ୍କ ମତାମତ କାଣା ଅଛି କମେଣ୍ଟ ବକ୍ସରେ ସିଓର ଜଣାବେ। ଆଉ ଜନତାର ଲାଗି ସବୁବେଲେ ଦରାଣା ଇମ୍ପାକ୍ଟ, ସେଥିର୍ ଲାଗି ଦରାଣା ଇମ୍ପାକ୍ଟକେ ଫଲୋ କରବାଟା ନାଇଁ ଭୁଲବେ।